ମୁଇଁ କହି ନାଇଁ ପାରେ, ଏତ୍କି ଲୋକ୍ ଅଛନ୍। ରବିବାର ଦିନ ମାନବ ନି କି ସୋମବାର ଦିନ? ପର୍ସନାଲ ଯଦି ମାନବ ବେଲେ ବୁଢ଼ୀ ରବିବାର ଦିନ, ରବିବାର ଦିନ ଦେଇଦେବା। ସୋମବାର ଦିନ ମାନମୁ ବୋଲ, ସୋମବାର ଦିନ ବି ହେବା, କି ରବିବାର ଦିନ ରାତି ମାନମୁ ବୋଇଲେ ବି ହେବା। ହେବା ଯେ। ସେ ହିସାବେ ପଇସା ଚାନ୍ଦା କରାହେବା ନା। ଫେର୍ ହେତି ବି ଏକ୍ସଟ୍ରା ଲାଗବା। ହଏ। ଆର୍ ଯଦି ବି ଖାଏବ ବୁଢ଼ୀ ଲୋକ୍ ନା, ନୂଆ ଖାଏମୁ ଆରୁ ବୁଢ଼ୀ ଲୋକ୍ ଭାଷା ଖାଏମୁ ନା। ହେତି ବାସି ମାନମୁ ନା ବୋଲବ ବେଲେ ବି ହେବା। ଆରୁ ଯଦି ବି ତମେ ସୋମବାର ଦିନ ବାସି ମାନମୁ ବୋଲବ ବେଲେ ବି ହେବା। ନାଇଁ, ସେ ତମର ଉପରେ ସବୁ କିଛି ରହେଲା। ତମର ଉପରେ ବେଲେ ନି ହେ, ସବକର ମତ ନା ସେଟା, ସେ ଗୁଟେ ଲୋକ। ଏଟା ତ ଏ ଲୋକର ପାଞ୍ଚ ଲୋକର ସବୁ ଅଛନ୍, ସବୁ ଲୋକର ମତ। ଆମେ ତ ଶୁନ, ଆମେ ମଦ ପିସୁଁ, ସବୁ ବି କରସୁଁ, ସିଗାର ମାସ ସବୁ ଖାଉଛୁଁ ଆମେ। କେନ୍ ନି ଖେତା ହୋ? ସେଥିନେ ଇଦେ ଦେଶୀ ବିଦେଶୀ ସବୁ ଅଛନ୍, ନାଇଁ କେଁ? ସେଥିରେ ଆମେ କାଣା ନାଇଁ ହୋ, ଆମେ ଏନ୍ତି କରମୁ, ଏତ୍କି ପଇସା ଦେଲୁ, ଏନ୍ତି କଲୁ, ଗୁଟେ ଗୁଟେ ଲୋକ୍ ନାଇଁ ଥିସନ୍ କେଁ? ସେଟାକେ ବି ତମେ କହବାର୍ ନାଇଁ ନ, ଜାନଲ? ଆମେ ଯେନ୍ ସମାନ 100 ଟଙ୍କା ହଉ, 200 ଟଙ୍କା ଦେଲେ ଫେର୍ ସେ ଜାଗାରେ କେନ କହବାର୍ ନାଇଁ ନ ଫେର୍, ସୁଖା ରୁଖା ସେଟା ଚଲି ଯିବାର ଅଛେ। ମୁଇଁ ଏତ୍କି ଗୁଟେ ଅନୁରୋଧ କରି, ଜୁହାର କରି କରି ସବକେ ହୋ। ହଏ। ହଏ, ଦେଖ, ଆର୍ ବାସି ଚାସି ବୋଲି କରି ଖୁବ୍ ପିଇ ପୁଆ କରି କଥା ନି ବଢେ ବୋଲି ମାନେ ନି ସେ। ଏ ନା, ପିଇଲେ ଅଟୋମେଟିକ ବାହାରସି ନା ସେଟା। ଅଟୋମେଟିକ ପିଇଲା ବେଲେ ମଦୁଆ ଲୋକ ପଦେ ବାହାରିଲେ ଗୋଟେ ଲୋକ ଦି ପଦ ବାହାରସି। ଗୋଟେ ଲୋକ ଯଦି ଭୁଲ ବି କହିଦେଲା ବେଲେ ଗୋଟେ ଲୋକ ରାଗି କରି କହବାର୍ ନି। ସେଟା ରିସ୍କ ନା ଅଟୋ। ଏଟା ଭଲେ କଟଲେ। ତମେ ବୋଲେ ଅଛ ସବୁ ବୁଝାବା ଲୋକ, ସବୁ କରବା। ବୁଝାବା ଲୋକ ଅଛନ୍ ନା ବୋଲି କରି ତା ବୋଲି ନାଇଁ ସେ ନିଜେ ବି ବୁଝବାର ଅଛେ ନା। ଯେନ୍ ପରିସ୍ଥିତି ଅଛେ ଯେ ହଏ, ହଁ, ନାଇଁ ହେଲେ କିଛି କରି ନି ହେ। ଆର୍ ହେନ୍ତି ତ ଆଘନୁ କରି ଆସୁଛୁ। ଆର୍ ଇଛନ୍ ଇଟା କେନ୍ ଛୋଟ ଛୁଆ ନି ସେ ଯେ କାହାକେ କିନି ପିଲା କେ ବୋଲି କରି ବୁଝାବା ସିଷ୍ଟମ ନି ନା, ନିଜର ଉପରେ ନିଜେ ବୁଝବାର ଟା ନା। ନିଜର ଭିତରେ ଶୁନ, ନିଜର ନିଜର ଭିତରେ ଯେନ୍ ନିକେ ନିଜେ ଛୋଟ ଲୋକ ପଦେ କହିଦେଲେ, ଆର୍ ହେ ଉପରେ ଚଢ଼ବାଟା ନି ସେ ନା, ସହି ଦେବାଟା ପହେଲା ବାରି ହେନ୍ତି ଜାନ। ହଏ, ହଏ। ହେନ୍ତି ସିଷ୍ଟମରେ ନିକା ଏବେ ତମେ ଟିକେ ବଡ଼ ଲୋକ, ମୁଇଁ ଟିକେ ଛୋଟ ଲୋକ, ମୁଇଁ ଟିକେ ତମକେ କାଁ ବଡ଼ ଛୋଟର ତ ଭୁଲର ବଡ଼ ଛୋଟ ବଡ଼ ଛୋଟ ବେଲେ ନି ବୋଲନ ବେଲେ ହେନ୍ତି। ବଡ଼ ଛୋଟ ଲୋକ ସବୁ ସମାନ। ଯେନେ ଟିକେ ଟେନସନ ଜାଦା ହଉଛେ ବଏଲା ବେଲେ ଗୋଟେ କଥା କେ ତାକେ ଟିକେ ବୁଝାବାର। ଯେନ୍ ଆମର ହେ ପିଲାମାନେ ଚଢ଼ବାର ନାଇଁ ନା, ହେନ୍ତି। ବାକି ଦିନ କଥା ନା ମୁଇଁ କହୁଛେଁ, ଯେତେ ବି ପିଲାମାନେ ଅଛତ, ହେନ୍ତି ବାକି ଦିନ ରବିବାର ଦିନ ପିଉଛ, ପିଉଛ, କାମ କଲା ବେଲେ ମଦ ପିଇବ। କାମ କଲା ବେଲେ ବି ତ ବିଶ୍ୱାସ କର, ଏଇଟା ଏତ୍କି ଖତରନାକ କାମ କରୁଛନ୍, ଜୀବନ ସୋପି କରି। ଦେଖ, କାମ କଲା ବେଲେ ଯେମାନେ ପିଉଛ କି ନି, କେନ୍ ବେଲେ ନି ହେ ବୋଲି ମାନେ, ସେ କେନ୍ ବେଲେ କେଟା ହେଇଗଲା ବେଲେ କି ନି, ସେ ଅମକା ଓଡ଼ିଆ ପିଲାମାନେ, ଆଡ଼େ ଅମକା ଜାଗାର ପିଲାମାନେ ଅମକା ଅଛନ୍, ଏନ୍ତି ହେନ୍ତି। ଗୋଟେ ଲୋକ ଲାଗି ପୁରା ସାରା ଓଡ଼ିଆ ବଦନାମ ହେ। ଫେର୍ ଇମାନେ କାମ କଲା ବେଲେ ପିସତ୍, ଏନ୍ତି ହେନ୍ତି ବୋଲା ବୋଲିଆ କଥା ହେଇଯାସି। ହେଟା ହୋ ବୋଲି ଆମେ ନି ଭାବାର, ନି ହୋ ହେନ୍ତି ଭବିଷ୍ୟତ ନା, ଆର୍ ହେନ୍ତି ନି ହେବାର କଥା। ସେ ହିସାବେ ସଚେତନ। କ୍ୟା କରବ, ହେନ୍ତି ଚେନା ବି ହେନ୍ତି ପିଇ ଖାଇ କରି ଏସ୍ କରି ଅଛେ ତାର୍। 5-7 ଦିନ କାମ କରି ଗୋଟେ ଦିନ ପଇସା ସରେଇ ଦଉଛେ, ମଦ ପିଉଛେ, ଏନ୍ତି ମାନେ ନି ସେ ଯେ ପିଇ ଖାଇ କରି ଯେନ୍ତା ବି କରବ ତାରଟା। ଯେନ୍ ପଇସା ଅଛି ବୋଲେ ଏତ୍କି ଦୂରନୁ ଆସ୍ଛ, ଗୋଟେ ମା ବୁଆ ସାଙ୍ଗ ସାଥି ଦୁନିଆ ଲୋକେ ଛାଡ଼ି କରି ଆସ୍ଛ, ଜୀବନ ସୋପି କରି ଘରେ। ଆର୍ ଯଦି ମଦ ପିଇ କରି କାମ କରବ, କେତେବେଲେ କେଁଟା ହେଇଯିବା ବୋଲେ ଏତେ ଦାୟିତ୍ୱ ନେଇ ପାରବି। ହେଲେ ମା ଅଛି କି ବୁଆ ଅଛି, କେଁ କାର କଥା କେନେ ବୁଝବା? ଏଖନ୍ ଯେନ୍ ହିସାବରେ ଅଛେ ଯେ ଖନେ ଚୋଟ୍ ଲାଗଲା ବେଲେ ହସ୍ପିଟାଲ ଯିବାଟା ମୁସ୍କିଲ ହେ। ମୁସ୍କିଲ ହେ। ହସ୍ପିଟାଲ ଯିବ, ହେଥିର୍ ଲାଗି ବୋଲି କେତେ ଚେକ୍ କରବା, କେତେ କାଣା ହେବା ଯଦି ସେ ନି କହି। ହେ ତ ଅଲଗା କଥା। ଆର୍ ଗୋଟେ ଦେଖ, ପିଇ ପିଇ କରି ଅଭ୍ୟାସ ହେଇଯିବ ନା, ଆଦତ ପଡ଼ିଯିବା। ଇନେ ପଇସା ଅଛେ ଯେ ପିଉଛ, କାମ ଚାଲିଛେ ପିଉଛ, ଯେତେବେଲେ ଘର୍ ଯିବ ବିହା ପତ୍ର ହେବ, ଆଦତ ରହିଯିବା ନା। ନି ପିଇଲେ ମନ୍ ନି ମାଡ଼େ। ହେତ୍କି ବେଲେ କେନ୍ତା କରବ, ବାଧ୍ୟ ହେଇକରିକିନି ନେହି ବିକବାକେ ପଡ଼ବା। ହେନ୍ତି ଭଳିଆ କଥା। ଆମର ଭିତରେ ପିଲା ବଡ଼ ଗୋଟେ ପିସି, ସାନ ଗୋଟେ ପିସି, ବଡ଼ ତ ଥରେ 10,000 ଛାଡ଼ି ଦିଅ। ବି ଅଛେ ପିଇବା ଲାଗି। ଏକଲା ବି ଜିନ୍ଦଗି ନି କାନ, ଏକଲା ବି ଦେଖେ କରି ଦେଖେ ଦିଅ ଗୋଟେ ଥର। ଆରୁ ପୁଟ ନେ ଯାଅ। ଯେନେ ବୁଝି ପାରୁଛେ ତାକେ କହିଲେ ଠିକ୍ ହେ ବଲନୁ। ତମେ। ଏଟା କହଲା ଯେ କହଲା ନି ବଲବ ନା ହୋ, ନିଜର ଲାଇଫ ସେ ନିଜର ଭବିଷ୍ୟତ। ନା ଧର କହବା ନା ତୁମି ସେ ବଲନୁ। ତମେ ମନ ଯଦି ଖରାପ ଥିଲେ ଯାହାକେ ବି କହେସୁଁ। ଆର୍ ଭବିଷ୍ୟତ କଥା ଏଟା। ଯାର ଭବିଷ୍ୟତ ଲାଗି ମୁଇଁ ବଡ଼କେ ବି ସବୁଦିନ କହେସୁଁ, ଜାନଛ। ହିସାବ ନାଇଁ ବଲନୁ। ହଁ, ଗଲା ବର୍ଷ କେତେ କେତେ କରିଥିଲା ହୋ? 300-300 କି 200-200? କେତେଟା? ତୁଇ ଦିସ କି ଜିନିଷ। ଯେ ନୂଆଖାଇ ଦିନ ଭାତ ଭୁତି ବି ରାନ୍ଧବ କି? ଭାତ ନି ରାନ୍ଧ, ଏନ୍ତି ବି ତ ରବିବାର ଦିନେ ପଡ଼ବା। ନି କରୁନ୍, ଆମର ଖାଲି ଯେନ୍ଟା ହେବା ଯେ, ହଁ, ପିଲାମାନେ ବାସି ମାନମୁ ବୋଲବେ, ସୋମବାର ଦିନ ମନାଲେ ବି ହେବା, କେଁ ବୋଲଛ ବଡୁ? ହେଟା ସେ ବାସି ମାନବା ଲୋକର ସେଟା। କାଟି ଦବ ସେ। ରବିବାର ଦିନ ଯେନ୍ଟା। ହଏ। କାଟି ଦବ ସେ। ଯେନ୍ ଦିନ ଆମର ନୂଆଖାଇ ପର୍ବ ହେବା, ହେ ଦିନ ଲାଗେ। ସେଟା ନିକେ ସେ ନିଜେ ନିଜର ସବୁ କିଛି ଆନିକରି। ପିଠା ପୋଡ଼ାମୁ ପିଠା। ଅରସା ପିଠା, କେକା ପିଠା, ଲଗାବ କେ? କେକେଟା ବନା ହେବା? ପିଠା। ଯଦି ବି କାଁଟା ଖାଇବା ଜିନିଷ ବନାବ, ଖିରି ପୁଡ଼ି ଯେନ୍ଟା ବି ବନାବ ବୋଇଲେ ସେ ହିସାବରେ ସବୁ ଲୋକ ହଁ ବୋଲଛ, ବନାବା ଲୋକ ମାନେ ବୋଲନୁ। ଯାର୍ ଯାକେ ଯେ ଯେ ଦାୟିତ୍ୱ ପଡଲା, ସେ କାମ କରବାର। ଯେନ୍ ଯେନ୍ଟା କାମ ଜାନସି ସେ କାମ। ଜାନଲା ଲୋକ କେ ଦେବାଟା। ସମଧି, ତମେ କେ କାମ ଜାନସ? ମୁଇଁ ଯେଟା ଦେଲେ ବି ଏଟା କରବାଟା। ଭାତ ଶାଗ ଯେଟା ବନାବ ସେଟା କରବାଟା। ଗୋଟେ ପହର ଲାଗି। ଅଧା ଘଣ୍ଟା, ଘଣ୍ଟେ ଲାଗି ସବ୍ ଘାଟି ହେବାଟା ନା। ହଁ, ସବୁ ଏନ୍ତି ହେଲ୍ପ କରବେ ନା, ସବୁ ଲୋକ କରମୁ ନା ହୋ। ହେଲ୍ପ ମାନେ ତମେ ଦାୟୀ ନେବ ବୋଲ ନା। ମୁଇଁ ଗୋଟେ ପିଇ କରି ଏନ୍ତି କରସି, ଏନ୍ତି କରସି, ମାତ୍ର କଥା। ଏ ସମଧି, ତମେ ଦାୟୀ ନେବ। ସରଲା, ଆରାମ ସେ। ତମର ଦାୟିତ୍ୱ ବି ଆମେ ହେଲ୍ପ କରମୁ, ସବୁ କିଛି କରମୁ, ଜାନଲ। ହଏ। ନାଇଁ ନା, ସେ ମନକେ ଦାୟୀ ଦେଇଦେଲୁ, ଇଏ କଲୁ ବେଲେ ହେଟା ନି ସେ। ଯଦି ବି ଇହାଦେ ପିଲାମାନେ କମ୍ ଅଛନ୍ତି ବି, ଖିରି ପୁରୀ ଯେନ୍ଟା ବନାଉ, ଭଲ୍ କରି ବନେଇ ନାଇଁ ପାରବା। କମ୍ ସଂଖ୍ୟା ଅଛୁ, କେତେ କେତେ କେତେଟା ପୁରୀ ଖାଇବ ଯେନ୍ତା। ଦାଦା ଖାଇ ନି ପାର। ପୁରୀ ବନା ହେଲେ ଭାତ ନି ବନା ନା। ପୁରୀ ପୁରା ବନେଇ କରି, ଖିରି ଖୁରା ବନେଇ କରି। ମସ୍ତ ଚୁଡ଼ା ତ ହେନ୍ତି ଅନା ହେବା। ଚୁଡ଼ା ଟିକେ ଟିକେ ଖେଇ କରି, ଖିରି ଟିକେ ଟିକେ ଖେଇ, ପୁରୀ ଦି ଦିଟା ଖେଇଦେଲେ ହେଇଯିବା। ହେଦିନ ଭୋକ୍ ବି ଲାଗେ ନା। ଆର୍ ଭାତ ରାନ୍ଧିଲେ ଅଯଥା କିନି ବେକାର ଯେ ଭାତ କେନ୍ ଖାବା କେନ୍। ଭାତ ନାଇଁ ରାନ୍ଧନା, ଭାତ ନାଇଁ ଗୋଟେ ଟାଇମର ଖାନା ମନା କରି ଦିଆବା ନାଇଁ ମନ। ସେମାନେ ବି ନି ରାନ୍ଧତ କିନି, ନି ହେଲେ ସେମାନେ ଭାତ ରାନ୍ଧିଦେବେ। ନି ଖେଲେ ଫେର୍ ରେତି ଦେବେ ସେ ଭାତ କେ। ନାଇଁ ନା। କଥା ବାହାରବା ସେଠି, ଏନ୍ତି ଭାତ ଦେଲା, ହେନ୍ତି। କଥା କେ ଦେଖିଲେ ମୁଇଁ ଇ ଦିନେ ବି ମନା କରିଦେବାଟେ ନା। ଦିନର କଥା ତ, ଦିନର କଥା ତ। ରାତି ତ ଖାଇବାକେ ବାଧ୍ୟ। ରାତି ତ ଖାଇବାଟା ବାଧ୍ୟ ନା। ମୁଠେ ମୁଠେ ଯେନ୍ ବି ଖାଇବା ନା ଏଟା। ନାଇଁ, ନାଇଁ, ଯଦି ରାତିର ଲାଗି ତମେ ଯେନ୍ତା ବାସି ମନାମୁ ବଲବ। ହଁ, ରାତି ଯଦି ବାସି ମନାମୁ ବଲବ ବୋଲେ ସେଟା ମନାମୁ ବଲବ ବୋଲେ ସେଟା ଅଲଗା କରା। ରାତି ଦା ବାସି ମାଂସ। ହଁ, ରାତି ଦା ମାଂସ। ଆମେ ନି ଆନୁ କିଛୁଟା। ବାସି ସୋମବାର ଦିନ ସାଧା ନା ଆମର। ବାସି ସୋମବାର ଦିନ ମାନବ ଏନ୍ତା। କରଲେ ବି ହେବା। ବାସି ସୋମବାର ଦିନ ମାନବ କେନ୍ତା ହୋ? ସୋମବାର ଦିନ କେନ୍ତା କାଣା? କାମ ହେବା। ନାଇଁ ନା, ଏଟା ବାସି ବେଲେ ସେ ନିଜେ ମାନବେ ନା ହେଟା। ନୂଆ ଖାଇ କରି। କି କ୍ୟା ବୋଲଛ? ନିଜର ଇଚ୍ଛା, ଯେନ୍ ଯେନ୍ତା। ଇତି କରବା ବୋଲେ ଦେଖ ତମର ବିଚାର। ବିଚାର କରି କେଟା ବନ୍ଧୁ, ଶୁଣ ନୁ। ବିଚାର କରି ଦେଖ, ସୋମବାର କିନି ସକାଳ ସୋମବାର ହଉଛେ। ସେ ହିସାବେ ରେତି ଯଦି ବାସି ମାନବ ରେତି ନାଇଁ ବୋଲେ ବି ଠିକ୍ ହେ, ସୋମବାର ଦିନ କାମ କରି ଯିବା ଲୋକ ଯିବେ ହୋ। ବାସି ଆର୍ ସୋମବାର ଦିନ ମାନବା ଲୋକ ମାନବା। ଗଣେଶ ପୂଜା ହେଲା ବେଲେ ତ ସୋମବାର ଦିନ କାମ ଏକା ନି ଚାଲେ। ସୋମବାର ଦିନ କାମ ନି ଚଲେ, ଗଣେଶ ପୂଜା। ଏ ଦିନ ବିସର୍ଜନ କରବ ସୋମବାର ଦିନ। ରାତି ମାନସୁ ନା। ରାତି ବୋଲଛେ ନା। ବାସି ମାନବ ବୋଲେ ସାଙ୍ଗେ ସାଙ୍ଗେ ନା, ରେତି ନା କିନି। ତମେ ଯଦି ରେତି ମାନବ। ହଏ, ରେତି ମାନବାର ଗଲା ବର୍ଷ ବି ହେନ୍ତି କରା ହେଇଥିଲା। ମାନବ ନା କେନ୍ତା? আগলি ବି। କ୍ୟା ବୋଲଛୁ? ବାସି କେନ୍ତା କରବ କହ ତ? ରବିବାର ଦିନ ରେତି ବାସି ମାନ ଦେମୁ ନା କେଁ? ହାଁ? ହେଇ ପାସେ କଲେ ସେଇ ପାସେ ପଇସା କନେକ୍ସନ କରା ହେବା କି ନି? କ୍ୟା ବୋଲଛ ଆର୍ ଲୋକ ମାନେ ହୋ? ପିଇବା ଟିକେ ଆବୁନ ମାମୁ ହୋ। ତୁଇ ଗୋଟେ ବି, ଗୋଟେ ବର୍ଷ ଚଲାଇଲୁ ପଲେ ସରପଞ୍ଚ କାମ ନେ ହୋ। ପିଇବାଟା। ଏକ ମିନିଟ, ଯଦି ସେଥି ନା କେନ କମ୍ ହେଇଯାଉଛେ ବେଲେ ଫେର୍ ଆଡଜଷ୍ଟ କରମୁ ନି ମାମୁ। ସେ ମାଂସ ଫାଂସ ହଏ, ହଏ। ଯେହେତୁ ବୁଢ଼ୀ କେ ଆନି ଦେମୁ, ଇଦି ବନା, ଆରୁ ଡୋବଲା କି ଜାତି ବି ଦେ ବଲ ବୋଲେ କେ। ହଏ। ଆରେ ନୂଆଖାଇ ତିହାର ପରେ ହୋ, ଆମେ ତ ଡୋବଲା ଦେଖିବା ବାଟେ। ଖରାପ ନି ଭାବ, ମୁଇଁ କହି ଦଉଛେଁ। ଏଡ଼କି ଖନ୍ ଦଉଛେ ବଡ଼ ମା। ବେଲେ ସେଦିନ ଆମେ ଆରେଞ୍ଜ କରିଦେମୁ, ଏତ୍କି ଦେ। ये हो रहा है, मूर्ति अपना लिए छोटा ले आएंगे, बोलेंगे। बड़ा क्या करे? हाँ, छोटा ले आएंगे। छोटा नहीं तो ये फोटो नहीं है, फोटो भी लेके आएगा, इसमें क्या है? ऐसा नहीं होगा, ऐसा नहीं होगा, मट्टी का लाना है। मट्टी का लाना पड़ेगा, वो गलत बात है, फोटो में नहीं होगा। क्या करेगा ये? मट्टी का तो मैं ले आऊंगा ना, तुमको क्या करना? हाँ, चलो, चलो, आप है तो क्या टेंशन? 1000-1500 का ही ज्यादा नहीं लेते। वही तो। 1000-1500 का। हाँ। और क्या? आप लोग टेंशन लगा ले। कि मेरे को मालूम है संडे पड़ा है, शनिवार को पड़ा है, पूजा में लगा रहेगा, संडे को तो खूब पिएगा या ये करेगा, सोमवार को कोई आधा से ज्यादा छुट्टी मारेगा। इधर अगर गणेश पूजा नहीं होगा, शनिवार छुट्टी रहेगा। शनिवार तो छुट्टी है। शनिवार को तो छुट्टी है ही है। इधर पूजा नहीं होगा तो मजा भी नहीं आएगा, अपना प्यार भी नहीं लगेगा। सोमवार भी छुट्टी है। बात तो मैं यही बोल रहा था ना, छोटा सा बेटा देंगे, शुक्रवार को काम कर लेंगे। हाँ। पूरा दिन। हाँ, हाँ। अपना हिसाब से यहाँ बैठेंगे, नहीं तो मैं सोचता हूँ वहाँ वो सेठ भी बोला, लेकिन मैं किसी को कोई जवाब नहीं दिया। अपना मर्जी से होगा, कुछ भी होगा। क्यों? ये सेठ से फंसाएंगे, ये बोलेगा मूर्ति लाके दे दियो, फिर बोलेगा ये नहीं भी जाना, ये कचौड़ी उचौड़ी देते जाएगा, फिर उनका भी बात नहीं काट पाएंगे। सेठ तो सेठ ही होता है यार, उनकी बात कैसे काट पाएंगे? इससे ज्यादा 200-300 लगा देंगे तो अपना भी।